ହ୍ୟାଲୋ ମାଇ ଡିୟର ଫ୍ରେଣ୍ଡ ମାନେ, କେନ୍ତା ଅଛ? ଆଶା କରୁଛେଁ ଭଲରେ ଥିବ। ତ ଗାଇଜ୍, ଆଜି ମୁଇଁ ଯାଉଛେଁ ସୁ ଗୋଟେ କିଣିବା ଲାଗି ଜୁନାଗଡ଼କେ। ତ ଗାଇଜ୍, ମୋର୍ ସଙ୍ଗେ ସବୁବେଲେ ଯୁଡ଼େଇ ହେଇକିନା ରହ। ଆଉ ଗାଇଜ୍, ଆପଣମାନକେ ପୁରା ସମ୍ପୂର୍ଣ୍ଣ ଭିଡ଼ିଓ ଦେଖାବି ଗାଇଜ୍, ବସ୍ ସବୁବେଲେ ଯୁଡ଼େଇ ହେଇକିନା ରହ। ଓକେ ଗାଇଜ୍, ଚଲ ବାହାରମା। ତ ଗାଇଜ୍, ଫାଇନାଲି ଆମେ ଜୁନାଗଡ଼କେ ପହଞ୍ଚି ଗଲୁ ନା ସୁ କିଣିବା ଲାଗି। ଆଉ ଗାଇଜ୍, ଚଲ ଦେଖାମା ଆପଣମାନକେ କେନ୍ତା କେନ୍ତା ସୁ ଅଛେ। ଆଉ ଗାଇଜ୍, ଦାଦା ମାନେ ଅଛନ୍, ମୁଇଁ ତ ଚିହ୍ନବା ନି କି ଜାଣବା ନି, ଦାଦା ମାନେ ସଙ୍ଗେ କଥା ହେମା। କେନ୍ତା ଦାଦା, ଭଲ୍ ଅଛନ୍? କ୍ୟାମେରାରେ ହାଏ କରିଦିଅ। ଡଗରିଗୁଡ଼ାରେ ଆଇଛେ, ଛୁଟିଆ ମୁଟିଆ ବ୍ଲଗର ବୋଲତ। ନାଇଁ, ନାଇଁ। ବ୍ଲଗ ସୁଟ୍, ଇଟା ବ୍ଲଗ ସୁଟ୍ ଚାଲିଛେ। ହଁ। କେନ୍ତା ଦାଦା, ତମେ ଭଲ୍ ଅଛ? ଭଲ୍। ହ୍ୟାଲୋ କରିଦିଅ, ନି ଚିହ୍ନଲେ ବି ହ୍ୟାଲୋ କରବାଟା ନାଇଁ। କେନ୍ତା ନାନୀ, ଭଲ୍ ଅଛ ତମେ? ହଁ, ଭଲ୍ ଅଛି। କେନ୍ ରେ ତମେ? ଆମେ ଜୁନାଗଡ଼ ନା। ଏନର୍ ନା କେଁ? ହଁ। ତମର ଇ ନୌକା ବିହାର ନେ ମିଟଅପ୍ ଥିଲା, ଯାଇଥିଲି ଯେ। ମତେ କଣ୍ଟେଣ୍ଟ ଭିଡ଼ିଓ ନା ଦେଖା ଦେଖି କରିଥିବ କେବେ ଖାଲି। ହଁ, ଦେଖିଥିଲି। ହଁ, ତ ଗାଇଜ୍, ଆସ, ଆପଣମାନକେ ଦେଖାମା ସୁ କେନ୍ତା ଅଛି। ଆଉ ଗାଇଜ୍, କମେଣ୍ଟ କରବ କେନ୍ ପ୍ରକାରର ମାନେ ସୁ ଭଲ୍ ହେବା ଯେ ମତେ। ଆଉ ଆମର ଭାଇ ଗୋଟେ ଦେଖୁଛନ୍, କେନ୍ତା ଭାଇ, ଭଲ୍ ଅଛ? ହ୍ୟାଲୋ। ଠିକ୍ ଅଛି ଦାଦା। ହଁ, ଭାଇ ଗୋଟେ ଏଇଟା ଗାଇଜ୍, ମତେ ପୁରା ମାନେ ଫୁଲ୍ ସପୋର୍ଟ କରୁଛନ୍। ଆଉ ସୁ ଦେଖ, ଭଲଟା ଦେଖାବା ପଡ଼ବା, ନାଇଁ କମେଣ୍ଟ କରବେ ଆମର ଦର୍ଶକ ମାନେ, ଖରାପ ଭାବବେ। ନାଇଁ, ନାଇଁ, ଭଲଟା, ଭଲଟା। ଠିକ୍ ହେ ଗାଇଜ୍, ଗ୍ୟାରେଣ୍ଟି ଭଲଟା ଦେବେ, ଜଣା ପଡୁଛି। ସାଇଜ୍ କହ ଦାଦା। 8। 8 ନମ୍ବର। ତ ଗାଇଜ୍, ଦେଖୁଥିବ କେତେ କେତେ ସୁନ୍ଦର ସୁ ମାନେ ଭାଇ, ସିରିୟସଲି ଭାଇ, ଦେଖ କେତେ କେତେ ସୁନ୍ଦର ମାନେ। କମେଣ୍ଟରେ ଲେଖ ଗାଇଜ୍, କେନ୍ ସୁ ଭଲ୍ ଲାଗ୍ବା ଯେ। ମତେ ତ ଭାଇ ସବୁ ଭଲ୍ ଲାଗୁଛେ, ମୁଇଁ କନଫ୍ୟୁଜ୍ ହେଇଯାଇଛେ କେନ୍ଟା ଦରକାର ଯେ, ବସ୍ ତମେ ଖାଲି କମେଣ୍ଟ କର। ସବୁ ତ ଭଲଟା ନା, ସତେ କନଫ୍ୟୁଜ୍ ହେଇଛେ। ସୁ ତ କିଣି ସାରିଲୁ ଭାଇ, ହେଲେ ଗାଇଜ୍, ସୁ ତ ଭାଇ କିଣି ଆଇଛୁ, ତ ତାଙ୍କର ଆଡ୍ରେସ୍ ଟିକେ ନାଇଁ ମାଗଲେ ହେବା କେ? ଲୋକେସନ୍ ତ ଭାଇ ମାଗବା ପଡ଼ବା ନା। ତ ଦାକେ ଟିକେ ଦେଖା, ଲୋକେସନ୍ ଟିକେ ମାଗମା। ଦା, ଆମର ଦର୍ଶକ ମାନକେ ଲୋକେସନ୍ ଟିକେ କହ। ଆମରଟା ଜୁନାଗଡ଼ MG road, Bazarpada ଛକ, ଇସରତ ବୁଟ୍ ହାଉସ୍ ନାଁରେ ସବୁ ଜଣାଶୁଣା। ଆର୍ ଭାଇ ଭଲ୍, ତାଙ୍କର କଥାବାର୍ତ୍ତା ବି ବଢ଼ିଆ ଲାଗଲା। ଆର୍ ସେଇ ହିସାବେ ସେମାନଙ୍କୁ ଡିସକାଉଣ୍ଟ ବି ମିଲୁଛେ। ତମକେ ଗୁଟେ ଥର ଭିଜିଟ କର। ଗାଇଜ୍, ଖାଲି ମକେ ଡିସକାଉଣ୍ଟ ନି ସେ, ତମକେ ବି ଡିସକାଉଣ୍ଟ ଦେବେ ଭାଇ, ହେଲା, ଚିନ୍ତା ନି କର। ତମେ ଖାଲି ଇ ଜାଗାକେ ଆସିକିନା ଭିଜିଟ କରବାର ଅଛି ଭାଇ, ହେଲା। ତ ଗାଇଜ୍, କାଣା କହିମୁ ତ ଭାଇ, ମାନେ ଏଇ ଦୁକାନକେ ଆସିକିନା ଭାଇ, ସିରିୟସଲି ୟାର, ବହୁତ ଭଲ ଲାଗୁଛେ ଭାଇ। ଆଉ ଯେତେ ବି ମୋର ସୋସିଆଲ ମିଡ଼ିଆ ପରିବାର ଅଛ, ଫଲୋଅର୍ସ ଅଛ, ସବସ୍କ୍ରାଇବର ଅଛ, କମେଣ୍ଟ କରବ, ଆଉ ଏଇ ଜାଗାକେ ନିଶ୍ଚିତ ଭାବରେ ଭିଜିଟ କର ଭାଇ। ଓକେ ଭାଇ, ଚାଲ ମିଲମା ନେକ୍ସଟ ଭିଡ଼ିଓରେ। ଟାଟା, bye bye.